ଯିମା। 1, 2, 3, 4, ଓକେ? 1, 2, 3, 4. Say 1. Say 1. Say 2. Say 3. Say 4. Say 1, 2, 3, 4. Hey. Hey. Welcome back to my channel. ଆଜି ଆଉ ଗୁଟେ ମୁଇଁ ନୂଆ ଭିଡିଓ ନେଇକିରି ଆସିଛେଁ, ବାଙ୍ଗାଲୋରର ନୂଆଖାଇ ଭେଟଘାଟ। ଆଉ ବାଙ୍ଗାଲୋରର ନୂଆଖାଇ ଭେଟଘାଟ କେନ୍ତା ସେଲିବ୍ରେସନ୍ ହଉଛେ, ଆଉ ବହୁତ ସାରା ପଶ୍ଚିମ ଓଡ଼ିଶାର ବହୁତ ନାମୀ ଦାମୀ କଳାକାର ମାନେ ଆସିଥିଲେ, ଉପସ୍ଥିତ ହେଇଥିଲେ। ଆଉ ଚାଲୁନ୍ ଦେଖମା ନୂଆଖାଇ ଭେଟଘାଟ ବାଙ୍ଗାଲୋର। ସାମ୍ନାରେ ଯେନ୍ତା ଦେଖି ପାରୁଥିବେ, ବହୁତ ସାରା ଷ୍ଟଲ୍ ଲାଗିଛେ, ଆଉ ଏସବୁ ଷ୍ଟଲ୍ ମାନକେ ଆମର ପଶ୍ଚିମ ଓଡ଼ିଶାର ବହୁତ ସାରା ଫେମସ୍ ଖାନା ମାନେ ରଖା ହେଇଥିଲା, ଚାଉଲ ବରା, ଝାଲମୁଢ଼ି। କିନ୍ତୁ ସାରା ଭାରତରେ ବହୁତ ଗୁଡ଼ିଏ କୃଷିଭିତ୍ତିକ ପର୍ବ ପାଳନ ହେସି, ତଥାପି ବି ସେମାନଙ୍କର ଭିତରୁ ପଶ୍ଚିମ ଓଡ଼ିଶାର ନୂଆଖାଇ ଇଥର ଲାଗି ଭିନ୍ ଏ, ଇଥର ଲାଗି ତାର ମହନୀ ଅଲଗା ଏ ଯେ ସବୁନ ନୂଆ ଧାନ ହେଇ ସାରିଲା ଉତାରୁ ପାଳନ ହେସି। ହେଲେ ମୋର୍ ପଶ୍ଚିମ ଓଡ଼ିଶାର ତିହାର ଗର୍ଭିଣୀ ଧାନକେ ମା ସମଲେଇ ନ ଚଢ଼େଇ କରି କୁହା ହେସି ଯେ ମା ଗୋ, ମୋର୍ ଧାନକେ ଉଲେ ଦୁଲେ କରି ଏନ୍ତା ରଖବୁ, ଯେଭେ ଇ ସୁନାର ଖେତେ ଫଲିଥିବା ନି, 24 କ୍ୟାରେଟ ସୁନା ଭଲିଆ ଦିଶୁଥିବାର କଥା। ହେଥର ଲାଗି ବୋଲି ମୋର୍ ନୂଆଖାଇ ତିହାର ସବୁଥିରୁ ମହାନ ଏ, କାଏଁ କି ଯେତେ ରାଗ ରିସ୍ମି ତ ସଭେ ଭାବର ବନ୍ଧନ ତିନ୍ ବାନ୍ଧି ହେଇଯାଏସନ୍ ବୋଲି ଗାଁ ନୁ ଗାଁ ବାନ୍ଧି ହେସି, ମୁନୁଷ ସାଙ୍ଗେ ମୁନୁଷ ବାନ୍ଧି ହେସି, ଗାଁ ସାଙ୍ଗେ ସହର ବାନ୍ଧି ହେସି, ସହର ସାଙ୍ଗେ ରାଏଜ୍ ବାନ୍ଧି ହେସି, ରାଏଜ୍ ସାଙ୍ଗେ ବାହାରର ରାଏଜ୍ ବି ବାନ୍ଧି ହେସି ଓ ଦେଶ ସାଙ୍ଗେ ଦେଶ ବାନ୍ଧି ହେସି ବୋଲି ତ ଆଜ୍ ପଶ୍ଚିମ ଓଡ଼ିଶାର କଳାକାର ବାଙ୍ଗାଲୋରର ମାଟି ଠିଆ ହେଇକରି ଦୁଇ ପଦ କଥା କହୁଛେ। ହେଥିର୍ ଲାଗି ତ ଆମର୍ ମାଏଟ୍ ପାଏନ୍ ପବନ, ଆମର୍ ସଂସ୍କୃତି, ଆମର୍ ପରମ୍ପରା ମହାନ ଆଏ। ନିହାତି ଭାବେ। ମତେ ତ ଏତ୍କି ବେଲୁ ଲାଗଲାନ, ଆମର୍ ଇ ଢୋଲ୍ ନିଶା ତାସା ଥି ବାଙ୍ଗାଲୋରର ଇ ଯେନ୍ ମଞ୍ଚଟାକେ ପୁରାପୁରି ଦୁଲକେଇ ଦେଲେନ। ପଛେ କାଣା ହେବା ଅଞ୍ଜନ? ଯେନ୍ଟା ହେବା ଦେଖାଯିବା। ହେତେଲେ ତ କହେସନ୍, ସିନ୍ଦୁର ସର ସର ଜିଭ ଲହ ଲହ, ସିନ୍ଦୁର ସର ସର ଜିଭ ଲହ ଲହ, ଭର୍ଣ୍ଣି ସୁଲଖାଡ଼ି ବଜା ଗହ ଗହ। ମାର୍ ମୋହନି ଲାଗିଛେ ତ ସବକୁ। ଆସୁନ୍, ଇ ସୁନ୍ଦର କାର୍ଯ୍ୟକ୍ରମର ଫେରି ଆରମ୍ଭ, ସେ ମାର୍ ନାଁକେ ନେଇକରି ଆରମ୍ଭ କର୍ମା। ଅନୁରୋଧ କରୁଛେଁ ଏନ୍ତା ଗୁଟେ କଣ୍ଠଶିଳ୍ପୀଙ୍କୁ, ଯାହାର ପରିଚୟ ତାଙ୍କର କଣ୍ଠ ହିଁ ଦେସି, ଯାହାର କଳା ତାଙ୍କର ଲାଗି ପହଚାନ ଏ, ଯାହାର କଳା ଲାଗି ସେ ଆଜି ବିଶ୍ୱରେ ସବୁଆଡ଼େ ପହଚାନ ପାଇଛନ୍। ଗୁଟେ ସୁନ୍ଦର ମ୍ୟୁଜିକ ଡାଇରେକ୍ଟର ନିଜର ଟ୍ରାକରେ ଆପଣମାନଙ୍କର ସାମ୍ନାରେ ନିଜର ଅନ୍ଦାଜ। ସାଙ୍ଗମାନେ, ଆଗକେ ବହୁତ ବଢ଼ିଆ ବଢ଼ିଆ କାର୍ଯ୍ୟକ୍ରମ ମାନେ ଅଛି। ଭିଡିଓକେ ବିନା ସ୍କିପ୍ କରି କରି ଦେଖୁନ୍, ଆଉ ଆପଣଙ୍କୁ ବହୁତ ଭଲ୍ ଲାଗବା। GRM ବାବା, ମଣ୍ଟୁ ଛୁରିଆ ଆଉ ଯୋଗେଶ ଜୋଜୋ ସମସ୍ତଙ୍କର ପରଫର୍ମାନ୍ସ ଅଛି, ପ୍ଲିଜ୍ ଦେଖୁନ୍। ତ ଇହାଦେ ଆସୁନ୍, ଆମର ଏତେ ବଡ଼ କାର୍ଯ୍ୟକ୍ରମଟେ ଜୁହାର ପରିବାର ବୋଲେ ଆୟୋଜନ କରିଛନ୍, ବାସ୍ତବିକ ସେମାନେ ପ୍ରଶଂସା ପାତ୍ର। ଏତେ ବଡ଼ ପ୍ରୋଗ୍ରାମଟେ ଆୟୋଜନ କରିଛନ୍। ମୁଇଁ ଓଡ଼ିଶାରେ ବି ବହୁତ ଜାଗାଟେ ଯାଇଛେ, କିନ୍ତୁ ଏତେ ଡିସିପ୍ଲିନ ଥି ଏତେ ସୁନ୍ଦର ଆୟୋଜନ କରିଛନ୍, ତ ଜୁହାର ପରିବାର ଲାଗି ଗୋଟେ ତାଲି ହେବା ଦରକାର। ନୂଆଖାଇ, ନୂଆଖାଇ, ବରଷାକେ ଆସିଛେ ଭାଇ। ନୂଆଖାଇ, ନୂଆଖାଇ, ବରଷାକେ ଆସିଛେ ଭାଇ। ଆସ ମିଳିମିଶି ନୂଆଖାଇ। ଆଉ ଇନ ଯେତେ ଅଛନ୍ ବଡ଼ ବଡ଼କା, ସମକୁ ମୋର୍ ଫେର୍ ଘାଏ ନୂଆଖାଇର ଜୁହାର। ଆଉ ସାନ୍ ମାନେ ଯେତେ ଅଛନ୍, ଗୁର୍ଦୁଟେ ଛୁଆମାନକୁ ମୋର୍ ଗୁର୍ଦୁଟେ ପ୍ୟାର। ତାହେଲେ ଆସୁନ୍। ନାନୀ, ନାନୀ, ଗୁଡ଼େ ପଏଁରି ହାତେ କତ୍ରିଆ, ଗୁଡ଼େ ପଏଁରି ହାତେ କତ୍ରିଆ ବେକେ ପଏସା ମାଲି। ଆରେ ଗୁଡ଼େ ପଏଁରି ହାତେ କତ୍ରିଆ ବେକେ ପଏସା ମାଲି, ଖାଲି ଗଲା ଡାକଲେ ହେବା? ଦାଦା ମାନେ, ହେଇ ଗୁଟେ ଜୋରଦାର ତାଲି। ଇ ଯେନ୍ ଶଙ୍ଖ ଗୁଟେ ଠାନେ ବାନ୍ଧି ରଖିଛନ୍, ତାଙ୍କୁ କିଛି କହେବେ। ଏକେ ପଦେ ଥି ପୁରା ମୋର୍ ଭାଷଣ ସାରିଦେମି। ସମକୁ ଜୁହାର। କଣ ହେଲା? ଷ୍ଟିକର ଯୁଡ଼େ ରହିକି ରହିଥିଲେ। ରିଜନ କାଣା ବତାମି କେଁ? ଇ ଦୁଇଟା ତାଲି କହବାର୍। ଗୁଟେ ତମେ ମାନେ ଆଉ ଯାହାର ଲାଗି ଆମେ ଅଛୁ, ଆଉ ଗୁଟେ ଜୁହାର ପରିବାର ହେ, ଯାହାର ଲାଗି ଏତ୍କି କଲାକାର, ଏତ୍କି ପବ୍ଲିକ ଆଗକେ ଆଉଛେ। ଆଏ କି ନି ବାବା? ମାନେ ଭାବନ, ତମେ ସମ୍ବଲପୁରରୁ ଆଏବ ଆଉ ମାହୋଲ ଗରମ କରବ କେନର୍, ବେଙ୍ଗାଲୋରର। ପାରବେ କା ଆମର ସମ୍ବଲପୁରିଆ ମାନଙ୍କର ବାଗିର ପାୱାର କି? ହର ହର ମହାଦେବ ଶିବ ଶମ୍ଭୋ। ଟିକେ, ଟିକେ, ଟିକେ ରହ, ଏ ଅଟ୍କା ନ ବୋ, ରହ। ରହ ନ ବୋ, ଅଟ୍କା। କେନ ଅଛୁ ବୋ ତୁଇ? ଇ ଯେନ୍ ବଜଉଛେ କେନ ଅଛୁ ବୋ? ଜହ ପଇସା ନେଇଛୁ ନା ବୋ? ଏ ଶୁନ ତ ବୋ, ହଁ, ହେ ଚଉକିଟା ଉଠେଇକିରି ଆନ ତ। ଆନ ଇଆଡ଼େ ଆନ। କାମ ଧାମ କାଏଟା କରଥ? ଜେପି ଓ JCB ପୁଛାପୁଛି କରସି। ଆଏଁ? ତୁଇ JCB ପୁଛା ଏଛେନ୍ ତକ୍ ହେଲ୍ପର ଟି ଅଛୁ ନା? ନା, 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 ମିଷ୍ଟେକ୍ ପାଇଥିଲୁ ନା। ଆଉ ମୁଇଁ କହବାର୍ ଲାଗି ଚାହୁଁଥିଲି କି ମୁଇଁ JCB project ଗୁଟେ କରିଛେଁ, ବନ୍‌ଟେ କୁଡ଼ିଛେଁ। JCB ଥି ବନ୍ଧ ଗୁଟେ କୁଡ଼ିଛୁ। ଏ, ର, ର, ର। ଏ, ତାହେଲେ ମୁଇଁ ରିସ୍ତା ପକ୍କା ସମଝିବି ତ? ତୁଇ ପକ୍କା, ଯେନ୍ କାଦୋ କରମି, ପକ୍କା କଥା ଲାଗୁଛି। ରିସ୍ତା ପକ୍କା କାଣା ବେ ଇଟା? ତୁଇ ମତେ କାଣା ଭାବଲୁ? ହାଁ? ଟୁକେଲ ଦେଖି ଆଇଛେ ବୋ ଇଟା? ହଁ ତ। ହଁ ତ, ତୁମର ଘରେ ନଙ୍ଗଲ ଯୋଡ଼ିକେ କାଁ କରି ଦେଖଉଛୁ? ଟୁକେଲ ଦେଖାବ। ବାବା, କେତେ ପିଲା ଏଥିରେ ଲାଗି ପାଗଲ ହେଇଗଲେ ନା ବେ, ହରି ଦେଖବୁ ତ। ଏନ୍ତା ମୁହଁ ଯଦି 10 ମିନିଟ୍ ଦେଖମି, ମୁଇଁ ବି ପାଗଲ ହେଇଯିମି ବୋ। ପିଲାକର କଥା କାଣା କହୁଛୁ? ପଥର ନଥିଲା? ବାବା ଗୋ। ହଁ। ହେପର ଘରଟା କେନ୍? ଏ, ଏ ଘରଟା। ର, ର, କାଁ ବୋଇଲୁ, କିଏ କାଁ କରୁଥିଲେ? କମଲ ଆଉ ତୋତେ ଆଁକ୍ ମାରୁଥିଲେ। ହଁ, ମା କସମ, ପଥର ମାରିଦେମି ମୁଇଁ। থুতুনা ଦେଖ ତ, থুতুনা ଦେଖ, JCB just କୁଡ଼ିକିରି ଯାଇଛେ ବୋଲବୁ। ନା ଗୋ, ଘରଟା। ଏ ଛି ରେ, ମା କସମ ୟାର। ପ୍ଲିଜ୍ ବନ୍ଦ କର। ବଡ଼ ମା, ତମେ ଯ। ବଡ଼ ମା, ତମେ ଯ। ଯ, ଯ, ବଡ଼ ମା, ଯ। I love you ଗୋ। ମରି ଯା। Get out from here. Get lost. ଭାଗ ଇନୁ। ହସବ ନାଇଁ ଗୋ ଦେଖି କରି ଆମକୁ ମୁଲକି। ଆରେ ଏନ୍ତା ହସି ହସବ ନାଇଁ ଗୋ ଦେଖି କରି ଆମକୁ ମୁଲକି। ହୁରୁଦ୍ ଆମର କମଜୋର ଏ, ପବନ ଯିବା ସଟକି। କାର୍ଯ୍ୟକ୍ରମକେ ଆଗକେ ବଢ଼ାମା, ଆଉ ଗୁଟେ ସୁନ୍ଦର ନୃତ୍ୟ, ନୃତ୍ୟ ଧ୍ୱନି ତରଫନୁ, ଯାହାକେ କମ୍ପୋଜ କରିଛନ୍ ଲୁଲୁ ଦା, ଆପଣଙ୍କର ସାମ୍ନାରେ ପ୍ରସ୍ତୁତ। ସମଲେଶ୍ୱରୀ ନୂପୁର କଳା ପରିଷଦ ତରଫରୁ ନୂଆଖାଇ ଜୁହାର କରୁଛୁଁ ଆଉ ଆରମ୍ଭ କରୁଛୁଁ ଆମର ପ୍ରୋଗ୍ରାମ। ଫିରି ଆଏଲେ ତ ଜନମଭୂମି। ଜୟ ଜୟ ମା ସମଲେଶ୍ୱରୀ ମା, ଜୟ ମା ପାଟଣେଶ୍ୱରୀ, ଜୟ ମା ପାଟଣେଶ୍ୱରୀ, ମା ଗୋ କରୁଛୁ ତୋତେ ଗୁହାରି। ପଶ୍ଚିମ ଓଡ଼ିଶା ଇଷ୍ଟ ଦେବୀ ତୁଇ, ପଶ୍ଚିମ ଓଡ଼ିଶା ଇଷ୍ଟ ଦେବୀ ତୁଇ, ଆମକୁ ରଖିଛୁ ତୁଇ ମା ଗୋ ସମଲେଶ୍ୱରୀ। ତୋ ପାଦେ କରୁଛୁ ଗୁହାରି, ତୋ ପାଦେ କରୁଛୁ ଗୁହାରି, ମା ଗୋ। ତୁମେ ଜାନିଥିବ, ସମ୍ବଲପୁରର ହେଇକିରି କେନେ ନାଗ କାହାକେ ଡରବାର ନାଇନ, ଏକଦମ ଦମ ନେଇ ଯାଏସୁଁ, ହେନ୍ତା ଆମର ଇ ଜୁହାର ପରିବାର ବାଲା। ମଜା ନାଇଁ ଆସେ। ଯଦି ଆପଣମାନେ ରେଡି ଅଛନ୍, ତ ଆଉ ଗୁଟେ ଜୋରଦାର ନାରା ଦେବେ। 3, 2, 1। ପ୍ରଭୁଙ୍କ ନାମ ନେଇ କରନ୍ତି ମହାପାପ, ପରିବାର ଇଜ୍ଜତକୁ କରନ୍ତି ଅସନା। ପୁଅ ବିଏ ମାର କି କି ଗହଣା, କେବଳ ଲୋକେ କଣ ଜାଣିବେ ଆମ ଦୁଃଖ। ସୁଧୀର କାନ୍ଦଣାରେ କରନ୍ତି ସବେ ଶୋକ। ସୁଖ ଦୁଃଖ ଏ ସମୟର ଛକ, ରହିଛି ଆଜି ବି ମୁଁ ସହିକି ମୋ ଭୋଗ। ପିକ୍ଚର ବାକି ଅଛି। କାଁ ବୋଲୁଛ ଭଞ୍ଜା? Let's ମାର। ଗୋଡ଼ ଥିବା ଧରତୀ ନ ଆସମାନ ଯିବା, ଲୁକ୍ ନେଇ ଦେବି କହିଁ ଯିବା, ଲେଖି ନେଇ ପାରିବି ନା ମାର୍କେ ଖାଇବା, ଲାଗୁଛେ ବୁଝ ମୁଇଁ ବଡ଼ ବଡ଼ କଥା। କରିଦେଲା ଲୀଲା, ଆଇଲା JRM track, ଜୋଜୋ ବାବା ସାଙ୍ଗେ, ହେଟର୍ସ ମାନଙ୍କର ମୁହେଁ ଆଜ୍ ମାରି ନେଲି ଖିଲା। ବେସ୍ ବେସ୍ ହେଲା ଯେ, ବେସ୍ ବେସ୍ ହେଲା ଯେ, ବେସ୍ ବେସ୍। ଆପଣମାନଙ୍କର ଜୋରଦାର ତାଲି, ସିଟି, କ୍ଲାପିଂ ସବୁଥିରେ ମୁଇଁ ସ୍ୱାଗତ କରୁଛେ ମଚାନ ଉପରକେ। The voice of West। ସମ୍ବଲପୁରୀ ଗୁଟେ ମାନେ ଖାଲି ଗାନାରେ ଥିଲା, ଯେ ରେପିଂରେ ସେ ମାନେ ପ୍ରେଜେଣ୍ଟ କରିଛନ୍, ତ ମୁଇଁ ବି ତାଙ୍କର ବହୁତ ବଡ଼ ଫ୍ୟାନ୍ ହେ। କାହିଁକି ନୂଆ ଜିନିଷଟେ ଆଗକେ ବଢ଼େଇଛନ୍, ତାକୁ ସପୋର୍ଟ କରୁନ୍, ତାକୁ କରୁଛନ୍ ସପୋର୍ଟ। ତ ଆଜି ମୋର୍ ସାଙ୍ଗେ ନାଚବେ, ଜଗେ ଯଦି ଲୁକୁଛନ୍, ତାକୁ ପଛେ ଡାକମା। ବାଛି ଗଲେ ରେ ଢୋଲ ସତା ସା, ନାଇଁ ଅଧିକା। ଝୁକି ଯିବା ରେ ବୁଲ୍ ବୁଲ୍ ବୁଲ୍, ଆମେ ସମ୍ବଲପୁରିଆ ବାବୁ। ଟୁକେଲ୍ ମାନେ ସବୁଥିରେ କଲର୍ ମ୍ୟାଚିଂ ଖୋଜସନ୍। ବିହା ହେଲା ବେଲେ ଘାଏକେ ଅପୋଜିଟ୍ କଲର୍‌ର ପାଇଯାଏସନ୍। ଆଜ୍ଞା, ଯେନ୍ ଟୁକେଲ୍ ମାନେ ନିଜକେ ଭାବସନ୍ ଆଲିଆ, ସେମାନେ ବିହା ହେସନ୍ ପୁରାପୁରି କଲିଆ। ଆଉ ତାକର୍ ଲାଗି ଜୋରସୋର ତାଲିଆ। ଟୁକେଲ୍ ମାନକର୍ ଖାଲି ଗୁଟେ ଜାଗାରେ ତାକର୍ କର୍ତ୍ତବ୍ୟ ନାଇଁ ଚଲେ, ସେଟା ହଉଛେ ମେଡିସିନ ଦୁକାନ। ନାଇଁ ତ ଏମାନେ ତ କହେତେ କି ପିଙ୍କ କଲର୍‌ର କ୍ଲୋରୋକ୍ୱିନ୍ ଟ୍ୟାବଲେଟ୍ ଅଛେ କାଁ ଦିଅ ତ। ଏମାନେ ସବୁଥିରେ କଲର୍‌କେ ଦେଖସନ୍ ସବୁ ପିଲାମାନେ। କିନ୍ତୁ ଦେଖ, ଜାଣା ହେଲେ ପିନ୍ଧଲେ, କାଣା ଏଟା ପିନ୍ଧିଯିବ, ନାଇଁ କାଚି ଲେଖେ ଦିଶୁଛେ, କଲର୍ ଏନ୍ତା ହେବ, ମାମୁଁ ଘରେ ଦେଇଥିଲେ ପିନ୍ଧିଛେ। ମୋର୍ ନିଜର୍ କଥା କହୁଛେଁ ଆଜ୍ଞା। ତ ବାପା ମତେ ଫୋନ କଲେ, କହେଲେ, "ବାବୁରେ, ବିହା ହେବୁ।" ମୁଇଁ କହେଲି, "ବାପା, କାଣା ଏମର୍ଜେନ୍ସି ଅଛେ କି ଷ୍ଟ୍ରାଇକ୍ ଫ୍ରାଇକ୍ ଅଛେ କେଁ ଆଗକେ?" ବଏଲି। ମୋର୍ ବାପା କହେଲେ, "ତୋର୍ ଭବିଷ୍ୟତ ଉଜ୍ଜଳ ଦିଶୁଛେ, କାଁ କରି ବେଲେ ଟୁକେଲ୍ ସାଙ୍ଗେ ନଗଦ ଲାଖେ ମିଲୁଛେ" ବଏଲେ। ମୁଇଁ କହେଲି, "ଲାଖେ ଟଙ୍କା ଶୁନଲି ଆଜ୍ଞା, ବିଶ୍ୱାସ କର, ମୋର୍ ହାର୍ଟ ଆଟାକ୍ ପଲେଇ ଆବାର୍ ବେଲ୍ ନାଇଁ।" ମୋର୍ ବାପା କହେଲେ, "ନା ବେଟା, ଟୁକେଲ୍ କେ ଦେଖିକିରି ନାଇଁ ଯିବୁ ଭିରକି, କାଁ କରି ବେଲେ ଟୁକେଲ୍ ଟା ଟିକେ କାଲି ଦାନ୍ତ୍ରୀ ଆର୍ ଭୁସ୍କି" ବଏଲେ। ମୁଇଁ କହେଲି, "ବାପା, ମୁଇଁ ତ ଲାଖେ ଟଙ୍କାକେ ହେମି ବିହା, ଟୁକେଲ୍ କେ କାଁ କରି ଦେଖମି ମାହାଲିଆ?" ଆଏ କି ନି? ଆଜ୍ଞା, ମୁଇଁ କହେଲି, "ହଁ ବୋଲି କହିଦେବ, ବେଦି ସାଲେ ଦେଖାଯିବା" ବଏଲି। ବେଦି ସାଲେ ଆଜ୍ଞା ମୋର୍ କନିଆକେ ଦେଖଲି, ଯେନ୍ ହଁ କାଣା କହୁଛୁ, କାଣା କହେଲି ଯେ, ଯେନ୍ଟା ମୋର୍ କନିଆକେ ଦେଖଲି, ଆଜ୍ଞା, ନାଇଁ ଦେଖିଥିବେ ସେ କୃଷ୍ଣ ପୁତନା ଥି କି ନାଇଁ ଦେଖିଥିବେ ସେ ଲକ୍ଷ୍ମଣ ସୂର୍ପନଖା ଥି, ହେନ୍ତା ଡିଜାଇନ ତାର୍ ନାକ୍ କାନ୍ ଆର୍ ଥୁତନା ଥି। ମୁଇଁ 40 କେଜି, ମୋର୍ କନିଆ କୁଇଣ୍ଟାଲେ 40। ମୁଇଁ କହେଲି, "ଇଟା କାଣା ହଉଛେ ମୋର୍ ଲାଇଫରେ?" ତ ମୋର୍ ବାପା କହେଲେ, "ଆଡଭର୍ଟାଇଜ ଭାବିକିରି ପାତ୍ରି ଦେ।" ମୁଇଁ କହେଲି, "ବାପା, ଶୁନ ତ, ଟଙ୍କା 15ଟା ଥି ମୂଷା ମରା ଘିନି ଦେଇଥି ତ ମରି ଯାଇଥିତି। କାଁ କରି ଏନ୍ତା ରୁଲହନ୍ ଚେପଉଛ ମତେ?" ବଏଲି। ଯେ ମୋର୍ ବାପା କହେଲେ, "ବେଟା, ଲାଖେ ଟଙ୍କା ସୋର୍ କର" ବଏଲେ। ମୁଇଁ ବିଶ୍ୱାସ କରୁନ୍ ଆଜ୍ଞା, ଲାଖେ ଟଙ୍କା ସୋର୍ କଲି, ହେଇ ଟୁକେଲ୍ ମତେ କରିଶ୍ମା କପୁର ଲେଖେ ଦିଶଲା। ମୁଇଁ କହେଲି, "ଜାଣା ହେବା ଦେଖାଯିବା ୟାର୍, ଲାଖେ ହେ, ଟୁକେଲ୍ ଅଲଗା ବାଟେ" ବଏଲି। ଇ ଟାଇମ୍ ଥି ଆଜ୍ଞା ପଣ୍ଡିତ ବିହା କରୁଛନ୍, କହେଲେ, "ବାବୁରେ, ସାତ ଭଉଁର କିନ୍ଦର" ବଏଲେ। ମୁଇଁ କହେଲି, "ପଣ୍ଡିତ, ଇତାକେ ଦେଖିକିରି ମୋର୍ ମୁଡ୍ 17 ଭଉଁର କିନ୍ଦରଲାନ। ଇତାକେ କିନ୍ଦରବାର ନେସେସରି ଆଏ କାଁ?" ବଏଲି। ମୋର୍ କନିଆ ଆଜ୍ଞା ସାତ ଭଉଁର କିନ୍ଦରଲା, ଦୁର୍ଭାଗ୍ୟବଶତଃ ଗାମଛାଟା ମୋର୍ ବେକେ ଗୁରା ହେଇଥିଲା। ଘେଁତରି ଘେଁତରି ସାତ ଭଉଁର କିନ୍ଦରଲି ବୋ। ଏନ୍ତା ସାତ ଭଉଁର କିନ୍ଦରିକିରି ମୋର୍ ବିହା ସରୁଛେ। ଆର୍ ପଣ୍ଡିତ କହୁଛନ୍ କି, "ସଂସାର ରୂପକ ରାସ୍ତାରେ ସାଇକଲର ଯୁଡ଼େ ଚକା ଲେଖେ ଗଡ଼ି ଯିବ" ବଏଲେ। ମୁଇଁ କହେଲି, "ପଣ୍ଡିତ, ପାସ୍କେ ଆ" ବଏଲି। ଇଆଡ଼େ ଇଧର ଆ, କମ୍ here ବଏଲି। କହେଲି, "ସଂସାର ରୂପକ ରାସ୍ତାରେ ସାଇକଲର ଯୁଡ଼େ ଚକା ଲେଖେ ଗଡ଼ମୁ, କିନ୍ତୁ ମୁଇଁ ତ ସାଇକଲର ଚକା, ତାପନେ ତ ଟ୍ରାକ୍ଟରର ଚକା, କେନ୍ତା ଗଡ଼ମୁ?" ବଏଲି। ଓ ମୁଇଁ 40 କେଜି, ମତେ ଲାତ ମାରିଦେବା, ମୁଇଁ 3 କିଲୋମିଟର ଦୂର ଛିଚରି ଯିମି। ଫୁଟବଲ ମ୍ୟାଚ୍ ଥି ନେବ ବୋଲେ ଇ ସେ ଫୁଟବଲର ନେଟ୍ ଫାଡ଼ି ଦେବା ମତେ ମାରିକିରି। ମୋର୍ ଶାଶ୍ ପହଞ୍ଚି ଆଇଲେ। ଶାଶ୍ ମାନେ ଥିସନ୍ ବଢ଼ିଆ, ଯାହା ବି ହଉ ସେମାନେ ଅଛନ୍ ବୋଲି ଆମେ ମାନେ କନିଆ ଟିକେ ଟିକେ ପାଉଛୁଁ। ସତ୍ କଥା ନୁହେଁ, ଶାଶ୍ ଅଛନ୍ ବୋଲି କନିଆ ଟିକେ ଟିକେ ପାଉଛୁଁ। ତ ତୋର ସାତ୍ ମୋର୍ ସାତ୍ ଆଇଲେ ଆର୍ କହେଲେ, ମୋର୍ ଝି ଯେତେବେଲେ ଜନମ୍ ହେଲା ଏଡ଼କିଟେ ଥିଲା ବଏଲେ। ତ ମୁଇଁ କାଣା ଡାଇରେକ୍ଟ ଜନମ୍ ହେଇକିରି ହେଇଛେଁ କାଁ? ମୁଇଁ ବି ଜନମ୍ ହେଲା ବେଲେ ଏଡ଼କିଟେ ଥିଲି, ମୁଇଁ କାଣା ଏଡ଼କିଟେ ହେଇଛେଁ କାଁ ଡାଇରେକ୍ଟ? ଆଜ୍ଞା, ମୋର୍ ଶଶୁର, ଆଜ୍ଞା, ବାପ୍ ମାନେ ଥିସନ୍, ଯେତେବେଲେ ଝିର ବିଦାଇ ଥିସି କି ବିହା ହଉଥିସି, କାନ୍ଦି ନାଇଁ ପାରସନ୍। ତାକର୍ ଭିତରେ ଗୁଟେ ଅଲଗା ଏକ୍ସପ୍ରେସନଟେ ଥିସି ତାକର୍ ମୁହେଁ। ଏନ୍ତା ଦେଖିଦେବ ନା କେ ବିହା ନାଇଁ ହୁଏ ବଲବ ହୋ। ତାକର୍ ମୁହଁର ଏକ୍ସପ୍ରେସନ ଏନ୍ତା ଥିସି। କିନ୍ତୁ ମନେ ମନେ ଖୁସ୍ ହଉଥିସନ୍, ଯାହା ବି ହଉ, ଆମର୍ ଘରର୍ କାଲ ମୁହିଁକେ ନଉଛେ ବୋଲି। ମୋର୍ ଶଶୁର ମତେ କହେଲା, ଆମର୍ ଝିକେ ଆମେ କେତେ ପ୍ୟାର୍ ସେ ପାଲିଛୁଁ ବଏଲା। ମୁଇଁ କହେଲି, ମୁଇଁ ତାକେ ନେଇକିରି କାଣା ହଲ୍ ଫାନ୍ଦମି କାଁ? ମୋର୍ ତ ପହେଲା ଚିନ୍ତା, ତାକେ ଘରେ କେନ୍ତା ଢୁକାବା? କୁଇଣ୍ଟାଲେ 40 କେଜି ଅଛେ। ଗେଟ୍ ବଡ଼ କରମି, କେନ ରଖମି, ଇ ଚିନ୍ତା। ଇ କହୁଛନ୍ ପ୍ୟାର୍ ସେ ରଖିଥିଲୁ। ହଉ ଭାଇ, ମୋର୍ ବି ପ୍ୟାର୍ ସେ ରଖମୁ, ଏତେ ପ୍ୟାର୍ ସେ ରଖମୁ ଯେ ମୁଇଁ ମରିଯିମି ପ୍ୟାର୍ କରିକିରି ତାକେ। ଆଜ୍ଞା, ମୋର୍ ଶଲା ଥିଲା କେନ ପହଞ୍ଚି ଆଇଲା। ଆଜ୍ଞା, ଶଲା ମାନେ ଥିସନ୍, ଏ ବର୍ ପିଲା କିଏ ବେ ବଏଲା। ଡରେ ନୁହେଁ କାଁ ବଲମି ବୋଲୁଥିଲି। ମୁକୁଟଟା ବନା ହେଇଥିଲା, ଭାଗି ନାଇଁ ପାରଲି। ମୁଇଁ ଆଁ ବଏଲି, ଏ, ତୁଇ ମୋର୍ ବହେନକେ ବିହା ହଉଛୁ ବଏଲା। ହଁ, ବିହା ହଉଛେଁ ଯେ ମନା କରବ ବଏଲେ ନାଇଁ। ଜାନିଛୁ, ମତେ ସବୁ ଇ ଏରିଆରେ ଦାଦା କହେସନ୍, ଦାଦା ବଏଲା। ମୁଇଁ କହେଲି, ତମର୍ କନ୍ୟାକେ ବହୁ କହୁଥିବେ ସବେ ବଏଲି। ମତେ କହେଲା, ବେ ହେନ୍ତା ଦାଦା ନାଇଁ ସେ, ମୁଇଁ କଟା ଛୁପା ବାଲା ଦାଦା ବଏଲା। ମୁଇଁ ଭାବଲି, ବଏଲର କୁକୁଡ଼ା ଦୁକାନ ଖୁଲଛେ ବିଚରା। ଆଉ ଟେନସନ ହେଇଗଲା, ଏ ମୁଇଁ ମର୍ଡର କରତି ବଏଲା, ମୋର୍ ଆଜ୍ଞା ପିଲିହା ପାଏନ୍ ହେଇଗଲା। ବେତରେ କଲଜା ମତେ ଉପକୁପ ନୁ ଲାତ ମାରୁଥାଏ, ଭାଗ ଇନୁ, ଭାଗ ଇନୁ। ମୁଇଁ କହେଲି, ଟେନସନ ନାଇଁ ନିଅ ଦାଦା, ବିହା ତ ହଉଛେ, କାଣା କରିପାରମି? ମୁଇଁ ଯଦି ଜାନମି କି ତୁଇ ମୋର୍ ବହେନକେ ଟଚ୍ ବି କରିଛୁ, ହାତ କାଟିଦେମି। ମୁଇଁ କହେଲି, ଖୋ, ବିହା ବି ହେମି, ଟଚ୍ ବି କରି ନି ପାରେ। ଧିକ୍ ଯାଉ ମୋର୍ ଜୀବନ। ମୁଇଁ ଦନେ ପାଏନ୍ତି ମରିଯିମି। ମୁଇଁ କହେଲି, ତମେ ଟେନସନ ନାଇଁ ନିଅ ଦାଦା, ଇଟା ତମର ଯେନ୍ତା ବହେନ, ମୋର୍ ବି ବହେନ, ରାଖୀ ପୁନି ଥି ଦୁଇ ଜଣ ବନ୍ଧା ବନ୍ଧି ହେମା। ଆଜ୍ଞା, ଠିକ୍ ଇ ଟାଇମ୍ ଥି ଟେମ୍ପୁଟାକେ ବରାତି ଯାଇଥିଲି ଯେ ଟେମ୍ପୁ ବାଲାକେ ଡାକି ଆନଲି, ଆବୋ ଲୋଡ କର୍ମା ବଏଲି। ଲୋଡ କର୍ମା ନା ବଲ କେଁ, ଯେନ୍ ସେ ଯାଇଛେ ଲୋଡି କରବାର୍ କେ ପଡବା, ତ ଘରକେ କେନ୍ତା ନେବ? ଟେମ୍ପୁ ବାଲା ମୋର୍ କନିଆକେ ଦେଖଲା ଆର୍ ଗଲା ଭିରକି, କହେଲା, ଏଡ଼େ ଭୁସ୍କି, ଟେମ୍ପୁ ଭିତରେ ଟ୍ରାକ୍ଟର ଗୁଟେ ନାଇଁ ସମେ ମାଇକି ବଏଲା। ସାଙ୍ଗମାନେ ଥିସନ୍ ଆଜ୍ଞା, ଅସୁବିଧା ଟାଇମ୍ ଥି କାମ୍ ଦେସନ୍। କିଛି ସାଙ୍ଗ ଗଲେ ଗୁଟେ JCB machine ଟେ ଡାକି ଆନଲେ, କିଛି ସାଙ୍ଗ ଗଲେ ଫୁଲ୍ ବଡି ଟ୍ରକ୍ ଟେ ଡାକି ଆନଲେ। ଆଜ୍ଞା, ମୋର୍ କନିଆକେ JCB machine ଥି ଉଠେଇକିରି ଫୁଲ୍ ବଡି ଟ୍ରକ୍ ର ଡାଲାରେ ପକାଲେ, ମତେ ଟୁଲ୍ ବକ୍ସ ଭିତରେ ଭରିକିରି ଆନିଛନ୍। ଇ ହିସାବେ ବିହା ହେଲି, ଘରକେ ପହଞ୍ଚିଲି ଆଜ୍ଞା, ଘରେ ମୋର୍ ମା ପଛେ ବହ ଖାଇଛେ। ମୁଇଁ କହେଲି, ପଛାଡ଼ର ଖୋଲା ଥି ଖୁଣ୍ଟା ହେଇଛେ। ଘରକେ ଢୁକଲେ ତ ଢୁକାମା ତାକେ। ମୋର୍ ମା ଆଜ୍ଞା ହେଦିନୁ କୋମା ଥି ଅଛେ। ମା ଯଦି କୋମା ଥି ରହେଲା, ବାପ୍ କାଣା ରହେବା? ବାପ୍ ତ ପାପୀ ହେଇଗଲା ପୁରା। ବାପ୍ କହେଲା ଯେ ମୁଇଁ ବେଟା ଦେଖ, ଲାଖେ ଟଙ୍କା ଲାଗି ଦେଖ, ଦେଖ, ଦେଖ ବେଟା ଦେଖ। ମୁଇଁ କହେଲି, ତୁଇ ମତେ ଡେସ୍କ୍ରାଇବ୍ ନାଇଁ କର। ତୁଇ ନାଇଁ ବାପ୍, ମୁଇଁ ଷ୍ଟୁଡେଣ୍ଟ ହେ, ତୁଇ ମୋର୍ ଭୂଗୋଲ ମାଷ୍ଟର, ବୁଝାବୁ, ଦେଖ ବେଟା, ଭୁଲ ହେଇଗଲା, ଇଏ ହେଇଗଲା। ମୁଇଁ ଯେନ୍ ହିସାବ୍ ଥି ବିହା ହେଇଛେଁ, ମୋର୍ ସାଙ୍ଗମାନେ ମତେ କାଲି ସକାଲୁ କାଣା କହେବେ, ମୁହଁ ଦେଖେଇ ପାରମି ହୋ? ମୋର୍ ସାଙ୍ଗମାନକୁ ମୁହଁ ଦେଖେଇ ପାରମି କେଁ? ହଁ, ନାଇଁ ପାରେ ନା ବୋ, ମୋର୍ ମୁହଁ କାଣା ଗାୟବ କରିଦେମି? ମୁହଁ ଦେଖେଇ ପାରମି ଯେ, ଯେନ୍ କଥାଟା କହେବେ ସହି ପାରମି କେଁ ବୋ? କିନ୍ତୁ ସାଙ୍ଗମାନେ ଆଜ୍ଞା, କିଛି ସାଙ୍ଗମାନେ ବରାତେ ବିହା ହେଲି ଆଜ୍ଞା, ଭଗବାନ କରୁ ତମେ ମାନେ ବି ଏନ୍ତା ବିହା ହ। ସମସ୍ତଙ୍କୁ ମୋ ତରଫରୁ ନୂଆଖାଇ ଜୁହାର। କେନ୍ତା ଅଛନ୍ ସମସ୍ତେ? ଭଲ୍ ଅଛନ୍ ତ? ଡ୍ୟାନ୍ସ ହବା କଥା ତ? Thank you. ହେ ଟିକେ ଦମ୍ ଧର୍, ଦମ୍ ଧର୍, ଦମ୍ ଧର୍, ଦମ୍ ଧର୍ ରେ। ଓଏ କସି ଓଏ ନା। ଆରେ ଗଲା ଥର ଯେନ୍ ବସିଥିଲୁ, ମୁଇଁ ସେ ରିକ୍ସା ବାଲା ପିଲା ରେ। ବାଜୁଛେ ସକାଲୁ ବେଲାକେ, ଜୋ ବାବା ଓକେ ତ। ବେସ୍ ବେସ୍ ହେଲା ଯେ। ବେସ୍ ବେସ୍ ହେଲା ଯେ, ବେସ୍ ବେସ୍ ହେଲା ଯେ, ବେସ୍ ବେସ୍ ହେଲା ଯେ।